ହ୍ୟାଲୋ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆମେ ସମସ୍ତେ ଭଲ୍ ଅଛୁଁ। ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ସମସ୍ତେ ଭଲସେ ଥିବେ। ତ ଦେଖୁନ୍, ଏଟା ମୋର୍ ନାନାର୍ ଝି ଏ, ସାନ୍ଟା। ତ ଆମର୍ ବାବୁକେ ଏଇଟା ଦେଖି ଆସିଥିଲେ ଗଇଁ ସାଙ୍ଗେ ଦୁଇ ଜଣ। ତ ବାବୁକେ ଦେଖୁନ୍, କେନ୍ତା ସୁନ୍ଦର ଦେଖୁଛେ। ଆଉ ସମସ୍ତଙ୍କର ପାଖକେ ପଲେଇ ଯାଏସି। ବେଲେ ନାନୀ କହୁଥିଲା, "ଇବ ନାଇଁ କାନ୍ଦବାର୍, ସମସ୍ତଙ୍କର ପାଖେ ରହିଯାଉଛେ" କହୁଥିଲା। ତ ନାଇଁ କାନ୍ଦେ, ସମସ୍ତଙ୍କର ନିକେ ଯାଏସି, ନାଇଁ ଚିହ୍ନଲା ଲୋକର୍ ନିକେ ବି ଯାଉଛେ। ଛୋଟ୍ ଅଛେ ଯେ ପଲେଇ ଯାଉଛେ ଇହାଦେ। ତ ଏଇଟା ଦେଖୁନ୍, ସକାଲ ଟାଇମ୍ ଏ। ତ ବାବୁ ଲାଗି ଏଇଟା ମୁଇଁ ନାସ୍ତା ବନଉଛେଁ, ସୁଜି ଉପମା ବନଉଛେଁ ଏଇଟା। ବାବୁ ସ୍କୁଲକେ ନେଇଯିବା ବୋଲି। ସୁଜି ଉପମା ତ ଆପଣମାନେ ସମସ୍ତେ ଜାନସନ୍ ବନେଇ, ତ ଏଇଟା ନୂଆ ଜିନିଷ୍ ନୁହେଁସେ। ପହିଲା ଏଇଟା ତେଲ୍ ଦେଇଦେବେ, ସୁରଷୋ ଟିକେ ଦେବେ, ପିଆଜ, ଆଲୁ, ଚନା, ବାଦାମ ଆଉ ଲେସିଙ୍ଗା ପତର ଦେଇକରି ଏଇଟା କରିଦେଇଥିଲି ତାର୍ ଲାଗି। ଏଇଟା ନେଲା। ଆଉ ଏଇଟା ଆଜି ଲଞ୍ଚରେ ହେଇଥିଲା ଆମର୍ ଖଟା ହେଇଥିଲା, ଆଉ ଏଇଟା ମଟନ୍ ହେଇଥିଲା। ଦେଖୁନ୍, ଆଜି ପ୍ରେସରରେ କରିଥିଲି, ଚୁଲିରେ ନାଇଁ କରି। ଚୁଲିରଟା ବେଶୀ ଟେଷ୍ଟ ଲାଗ୍ସି। ତ କୁଟିକିରି ହିଁ ମସଲା କରିଥିଲି। ତ ଦେଖୁନ୍, ଆଉ ଯଦି ବି ମୋର୍ ଭିଡ଼ିଓ ଭଲ୍ ଲାଗୁଛି ଆପଣମାନଙ୍କୁ, ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ ଆଉ ସାଙ୍ଗସାଥିମାନଙ୍କର ସାଙ୍ଗେ ସେୟାର କରବାରଟା ନାଇଁ ଭୁଲବେ। ଆଉ ସବସ୍କ୍ରାଇବ୍ ପାଖେ ଯେନ୍ ଅଲ୍ ବଟନ୍ ଥିସି, ହେଟାକେ ଅଲ୍‌ଟାକେ କରବେ। ତ ମୋର୍ ଯେତେ ବି ମୁଇଁ ନୂଆ ନୂଆ ଭିଡ଼ିଓ ମାନେ ଛାଡ଼ମି, ଆପଣମାନଙ୍କର ନିକେ ଯିବା। ତ ଏଇଟା ଦେଖୁନ୍, ଭଜା ଭୁଜି ହେଇଥିଲା ସବୁ, ଆଉ ଏଇଟା ମାଛ ହେଇଥିଲା। ମାଛକେ ଏଇଟା ମାଖନ୍ ପତର ଦେଇକିରି କରାହେଇଥିଲା। ମୁଇଁ ଏଇଟା ଭିଡ଼ିଓ ଛାଡ଼ମି। ଆଉ ଦେଖୁନ୍, ଏଇଟା ଆଜିର ଲଞ୍ଚ। ମାଛ ଭଲ୍ ଲାଗ୍ସି ଏନ୍ତା କରି କଲେ। କଞ୍ଚା କଞ୍ଚା ମାଛରେ ତେଲ୍ ଦେଇଦେବେ, ସୁରଷୋ ବଟା ଦେଇଦେବେ, ଟମାଟର ଦେଇଦେବେ, ଆଉ ଭଲ୍ ଲାଗ୍ବା ହେଟା। ମାଖନ୍ ପତର ଉପରେ ଦେଇଦେବେ, ଭଲ୍ ଲାଗ୍ସି। ଆଉ ଏଇଟା ସବୁ ଭଜା ମାନେ ହେଇଥିଲା। ଆଉ ଆଜି ଦାଦା ଘରର୍ ଏନିଭର୍ସରୀ ଥିଲା, ତ ସମସ୍ତେ ୱିଶ୍ କରୁନ୍ କି ତାଙ୍କର ବୈବାହିକ ଜୀବନ ଖୁସିମୟ ହଉ। आप दोनों का जीवन, ये दिल से दुआएं हैं, हाँ, दिल से दुआएं हैं, कम ना हो प्यार। ତାପରେ ଏଇଟା ତାଙ୍କର ଏନିଭର୍ସରୀ ସ୍ପେସିଆଲ୍ ହେଇଥିଲା। ଏଇଟା ବିରିୟାନୀ ହେଇଥିଲା ଆଉ ଚିକେନ୍ ହେଇଥିଲା, ରାଇତା ହେଇଥିଲା ଏଇଟା। ମାର୍ଚ୍ଚ 4 ତାରିଖ ଥିଲା ତାଙ୍କର ଏନିଭର୍ସରୀ। ତ ସମସ୍ତେ ତାଙ୍କର କାମନା କରୁନ୍, ତାଙ୍କର ବିବାହିକ ଜୀବନ ପୁରା ବହୁତ ଖୁସିମୟ ହଉ, ଭଲସେ ରହୁନ୍ ଦୁଇ ଜଣ, ଆଉ ଆମର ଛୁଟକୁ ବି। ଆଉ ଦେଖୁନ୍, ଏଇଟା ଅଶୋକ ଦାଦା ପାଗ କରୁଛନ୍। ବହୁତ ଭଲ୍ ଲାଗ୍ସି ତାକର୍ ହାତର୍ ରନ୍ଧା। ଦେଖୁନ୍, ଏଇଟା ସବୁ ମସଲା ଦେଇଦେବେ, ଲାଲ୍ କରି ହେଇ ସାରିଲା ପରେ ତାପରେ କେନ୍ ପ୍ରିପାରେସନ୍ କରୁଛନ୍। ମତେ ତ ନା ଆସେ ଏଇଟା। ଦେଖୁନ୍, ସମସ୍ତେ ଅଲଗା ଅଲଗା ରାନ୍ଧସନ୍, ତ ତାକର୍ଟା ମୁଇଁ ନାଇଁ ଜାନି। ବହୁତ ଭଲ୍ ଲାଗ୍ସି ଏକା ତାକର୍ ହାତର୍ଟା। ଏଇଟା ଚାଉଲ୍ ଦେଲେନ, ତାପରେ ଏଇଟା ଟିକେ ସିଝିଗଲେ ହେଲା ଚାଉଲଟା। ଏଇଟା ହେଇଗଲା, ବାଲ୍ଟିନ୍ ବସେଇ ଦେଇଛନ୍। ହେଇଗଲା ଆମର ଏଇଟା ରେଡି। ଦେଖୁନ୍, ଏନ୍ଜୟ କରୁନ୍ ପୁରା। ଆଉ କାର୍ କାର୍ ଖାଇବାର ଅଛି ଯେ ଆସୁନ୍। ଦେଖୁନ୍, କେନ୍ତା ସୁନ୍ଦର ଦିଶୁଛେ ଭାତ। ୱାଓ, ଡେଲିସିୟସ୍। ବହୁତ ବଢ଼ିଆ ଲାଗୁଥିଲା। ଏଇଟା ସାଦା କରିଥିଲେ, ଏଥି ଚିକେନ୍ ନାଇଁ ପଡ଼ି, ସାଦା ଏ। ତ ପୁରା ଭେଜିଟେରିଆନ୍ ମାନେ ବି ପୁରା ଆସୁନ୍। ଦେଖୁନ୍, ଏଇଟା ଆଜିର ଲଞ୍ଚ। ଆଜି ଏଇଟା ଛୋଟ୍ ମାଛ କରିଥିଲି ମୁଇଁ, ଦହି ରାଇତା, ତେଲ୍ କରାହେଇଥିଲା, ଭାଜି ଶାଗ କରାହେଇଥିଲା, ଆଉ ଏଇଟା ଚିକେନ୍ କରାହେଇଥିଲା। ଭାଜି ଶାଗ ମୁଇଁ ରାନ୍ଧିଥିଲି, ଦାଏଲ୍ ରାନ୍ଧିଥିଲି, ମୁଗ୍ ଦାଏଲ୍ ଘରର୍ଟା। ଆଉ ଏଇଟା ବାବୁ ଏଇଟା କହୁଥିଲା, ମୁଇଁ ନାଇଁ ଖାଏଁ କହୁଥିଲା। ଆଉ ଇଟା ଦେଖୁନ୍, ଫିସ୍ ଭଲସେ ମୁଇଁ ଟିକେ କରିଦେଇଛେଁ, ଭଲସେ ଜନେଇ ପାରମି ବୋଲି। ତ ଦେଖୁନ୍, ଇଟା ମାଛର କେନ୍ତା ମାଖନ୍ ପତର୍ ଦିଆ ହେଇଛେ, କେନ୍ତା ବଢ଼ିଆ ହେଇଛେ ଦେଖୁନ୍। ଆଉ ପୁରା ଭଲ୍ ଲାଗ୍ବା, ଆପଣମାନେ ଥରେ ଟ୍ରାଏ କରୁନ୍। ମୁଇଁ ଯେନ୍ତା କହିଛେଁ ହେନ୍ତା ହିଁ କରବେ। ଇ କଞ୍ଚା କଞ୍ଚାରେ ତେଲ୍ ଦେଇଦେବେ, ସୁରଷୋ ତେଲ୍, ସୁରଷୋ ତେଲ୍ ଦେବେ, ଭଲ୍ ଲାଗ୍ବା। ଆଉ ମସଲା ଦେବେ, ସୁରଷୋ ବଟା ଆଉ ଟମାଟର ଆଉ ମାଖନ୍ ପତର୍କେ ଉପରେ ଉପରେ ଦେଇଦେବେ। ଆଉ ଦାଦାକେ ଇଟା ପନିର୍ ରୋଲ୍ ବନେଇ ବୋଲିଥିଲୁ ରାତି। ଆଉ ଆମର୍ ବାବୁକେ ଇଟା 5 ମାସ୍ ହେଲା, 5 ତାରିଖ ହିଁ ତାହାକେ 5 ମାସ୍ ହେଲା। ତ ଦେଖୁନ୍ କେନ୍ତା କ୍ୟୁଟ୍ ଦିଶୁଛେ ମୋର୍ ଧନ, ହିରୋ ଏ ପୁରା। ଆମର୍ ଚାନ୍ଦ ଏ ଇଟା, ଇଟା ମୋର୍ କୁନୁ ବାପା ଏ। ତ ଦେଖୁନ୍, ତାହାକେ ବି ଆଶୀର୍ବାଦ କରୁନ୍, ସେ ବି ଭଲସେ ରହୁ। ବହୁତ ବଦମାସ, 5କେ କେନ୍ତା ମେଟେଇ ଦଉଛେ ଦେଖୁନ୍। ମୁଇଁ ଇଟା ଆପଣମାନଙ୍କର ସାଙ୍ଗେ ସେୟାର କରମି ବୋଲି ରଖଲି। ଆଉ ବାବୁ ପୁରା ଫୁଲ୍ ଏନ୍ଜୟ କରୁଛେ ଇଟା ରାତି ତାର୍ ନାନା ସାଙ୍ଗେ। ବାବୁ ଶୁଇବାର୍ ନାଇଁ ଆଜକା, ଶୁଇଦେସି ତେଲ୍ ମାଖଲେ, ବାକି ଆଜକା ଝିଙ୍କା ନାଇଁ ଲାଗବାର୍ କେଁ ସେ ତାହାକେ ନା ବେଟା? ହେଁ, ଶୁଇଲୁ। ପୁରା ବହୁତ ବଢ଼ିଆ। ଇହାଦେ ତାର୍ ଟାଇମ୍, ଇହାଦେ ତାର୍ ସାଙ୍ଗେ ସ୍ପେଣ୍ଡ କରବାର୍ ଲାଗି ବହୁତ ଭଲ୍ ଲାଗୁଛେ। ଆଉ ବାବୁ କାଇଛି ଗା? ଦେଖୁନ୍ କେନ୍ତା ସୁନ୍ଦର ଦିଖୁଛେ। ଟିକେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍ ଆଉ କମେଣ୍ଟ କରୁନ୍, ଭଲ୍ ଲାଗ୍ବା। ଆଉ ଟିକେ ଟିକେ ମନ୍ ଲାଗ୍ବା ଆଉ ଭଲସେ କରବାର୍ ଲାଗି। ତ ଇଟା ମୁ ଗୋଲୁ କାଇଛି ରେ? ରାତିର ଆମର୍ ଡିନରରେ ହେଇଥିଲା, ପିଠା କରିଥିଲୁ ଆଜି, ଆଉ ଚଟନି କରିଥିଲୁ, ଆଉ ଚନା ଆଲୁ ତରକାରୀ କରିଥିଲୁ। ତ ଠିକ୍ ଅଛି, ଗୁଡ୍ ନାଇଟ୍, ବାଏ।